ଭାଇ, welcome to my new vlog. ତ ଏବେ ଆମେ ଯାଉଛୁଁ ଗୁର୍ଜିମୁଣ୍ଡାର ଆଉ ଗୁଟେ ଶିବଲିଙ୍ଗ ଅଛେ, ଯେନ୍ଟା କି ଆମର୍ ପାହାଡ଼ ଉପରେ ଅଛେ। ତ ଦେଖୁଛ, ରାସ୍ତାଟା ପୁରା ବୋଲେ ବର୍ଷା ରାତି ସାରା କାଲି ହଉଛେ, ବର୍ଷା ହେଇଛେ ବହୁତ। ତ ସେଥିର୍ ଲାଗି ହଉଛେ କାଦୋ ପୁରା ହେଇଯାଇଛେ ରାସ୍ତାଟା। ତ ଚଲ ଆଗେ ଆଗେ ଦେଖୁଛେ ସବୁ। ଦେଖ, ଏଇଟା ଆମର୍ ଶମ୍ଭୁ ବାବା, ଜୟ ଭୋଲେ କରିଦିଅ। ଜୟ ଭୋଲେ। ହଁ, ହର ହର ମହାଦେବ। ଏତେ ଟିକେ ମୁତି ଦେ। ପୁରା ଦେଖି ପାରୁଥିବେ, ସେ ପତାକାଟା ଦିଶୁଛେ, ସେଟା ହଉଛେ ଆମର୍ ମନ୍ଦିର। ତ ଆମେ ଏନୁ ପାହାଡ଼ ଉପରୁ ଚଢ଼ମୁ ଏବେ। ଚଢ଼ବାର ମଜା ଗୁଟେ ଅଲଗା ପ୍ରକାର ଲାଗ୍ବା ଏ। ଏଠି ଆମର୍ ବୋଲବମ୍ ଭକ୍ତ ମାନେ ସବେ ଆସା ଯିବାର କରୁଛନ୍ ଆରୁ ବାକି ସିନ୍ଟା ଏକ ନମ୍ବର ଅଛେ। ପୁରା ବୋଲେ କାଲି କାଣା କି ରାତି ସାରା ବର୍ଷା ହେଇଯାଇଛେ, ତ ହେଥିର୍ ଲାଗି ରାସ୍ତାଟା ପୁରା କାଦୋ ହେଇଯାଇଛେ। ହେଥିର୍ ଲାଗି ଯିବାଟା ଟିକେ ପ୍ରୋବ୍ଲେମ୍ ହଉଛେ, ଲେକିନ୍ ଫିର୍ ବି ଆମେ ହଉଛେ ଯାଇକରି ଆସ୍ମୁ ଏକା। ମନ୍ଦିର ତ ପୁଲା ନାଇଁ କି ଫଟୋ। ତ ଗାଇସ୍, ଇନୁ ହଉଛେ ଆମର୍ ପାହାଡ଼ ଚଢ଼ବାର ଆରମ୍ଭ ହେବା। ତ ପାହାଡ଼ ଚଢ଼ି ପୁରା ସେ ଦେଖୁଥିବେ, ସେ ଉପରେ ଗୁଟେ ଝଣ୍ଡା ଲାଗିଛେ, ସେ ଥାନ୍କେ ଏକା ଆମେ ଯିମୁ, ସେ ଥାନେ ଏକା ଆମର୍ ଶିବଲିଙ୍ଗଟା ଅଛେ, ଯେନ୍ଟା କି ଆମେ ଦର୍ଶନ କରିକିନା ଆସ୍ମୁ। ତ ଆଗେ ଆଗେ ଚାଲ, ଦେଖଉଛେ ସବୁ। ପାହାଡ଼ ଉପରେ ଚଢ଼ବାର ମଜା ଗୁଟେ ଅଲଗା ଏ। ଯେହେତୁ ଆମେ ଭଗବାନ ଶିବକେ ଦର୍ଶନ କରବାର୍ ଲାଗି ଯାଉଛୁଁ, ତ ହେଥିର୍ ଲାଗି ଗୁଟେ ଅଲଗା ଖୁସି ଗୁଟେ ଲାଗୁଛେ। କାଏଁଯେ କି ସେ ଖୁସିଟା ଜଣେ ବୋଲବମ୍ ଭକ୍ତ ହିଁ ଜାନି ପାରବା କି ଭଗବାନକେ ଦର୍ଶନ କରବାର ମଜା କାଣା ଯେ। ହଁ। ତ ଫାଇନାଲି ଗାଇସ୍, ଆମେ ଏବେ ପହଞ୍ଚି ସାରିଛୁ ଗୁର୍ଜି ମୁଣ୍ଡାର ପାହାଡ଼ ଉପରେ ଥିବାର ଆମର ଶିବଲିଙ୍ଗ ପାଖକେ। ତ ଦେଖି ପାରୁଥିବେ, ଶିବଲିଙ୍ଗଟା ଗୁଟେ ଏନ୍ତା ପ୍ରକାର ଅଛେ, ଯେନ୍ଟା କି ଗୁଟେ ଭାବିନିଅ ବିଗେଷ୍ଟ ଶିବଲିଙ୍ଗ, ବହୁତ ବଡ଼ ଲିଙ୍ଗଟେ ଦେଖି ପାରୁଥିବେ। ତ ଏନେ ଯେନ୍ ମାନେ ପୂଜା କରସନ୍, ସେ ବାବାକେ ପଚରାମା ଯେ ଶିବଲିଙ୍ଗଟା ହଉଛେ ଆଗରୁ ଏତେ ବଡ଼ ଥିଲା ନା ୟା ଛୋଟରୁ ବଡ଼ ହେଇ ଆସିଛେ? ତ ଚାଲ ଟିକେ ବାବାକେ ଟିକେ ପଚରାଇ ଦେମା, ଏ ମନ୍ଦିରର ଷ୍ଟୋରି କାଣା ଏ ଯେ। ବାବା, ଏଇଟା ହଉଛେ ଆମର ଇ ଲିଙ୍ଗଟା ପହିଲାରୁ ଏତେ ବଡ଼ ନା କି ଛୋଟ ଥାଇକରି ବଡ଼ ହେଇଛେ? 3.5 ଫୁଟ 13 ଫୁଟ। 3.5 ଫୁଟରୁ 13 ଫୁଟ। 13 ଫୁଟ ହେଇଛେ। ପହିଲା ହଉଛେ ଯେତେବେଲେ ଲିଙ୍ଗ ବାହାରିଥିଲା, ସେତେବେଲେ 3.5 ଫୁଟ ଥିଲା। ହଁ, ଏଟା 1962ରେ ଏଟା ଆମେ ଜାଣବାର୍। ହଁ। ଆଉ ସେଟା ବୈଷ୍ଣୋଦେବୀ ଆଉ ସିଆଡ଼େ ଅଛନ୍ତି କପିଳେଶ୍ଵର। ହଁ। ତ ଏଇଟା ହଉଛେ 1962 ମସିହାରେ। 1962 ମସିହାରୁ ଆଜି, ସେତେବେଲେ 3 ଫୁଟରୁ ବାହାରିଥିଲା। ତ ଏବେ ହେଇଗଲା 2023 ମସିହାରେ ସେଟା ହଉଛେ 13 ଫୁଟ ହେଇଯାଇଛେ। ତ ଦେଖିପାରୁଥିବେ ଲିଙ୍ଗଟା ଏତେ ବଡ଼। ତ ବାବା କହିଲେ କି ଏଇଟା 1962 ମସିହାରେ ଏଇଟା 3 ଫୁଟ ହେଇକରି ବାହାରିଥିଲା, 2023 ମସିହାରେ ଆଜି ହେଇଛେ 13 ଫୁଟର ଲିଙ୍ଗ। ତ ଭାବି ନେବ, ଏଇଟା ଗୁଟେ ବଡ଼ ଲିଙ୍ଗ ହିସାବେ ଜଣାଯାଇସି କି ଆମର ଗୁରୁଜୀ ମୁଣ୍ଡା ମନ୍ଦିରଟା। ତ ଏନେ ଯାହା ବି ଦେଖୁଥିବେ, ଏଇଟା ଆମର୍ ମା ବୈଷ୍ଣବୀ ଦେବୀଙ୍କ ମୂର୍ତ୍ତି ଅଛେ। ତ ଏନେ ପୂଜା ପାଉଛନ୍। ତ ଆଗେ ଆଗେ ଦେଖଉଛେଁ ଆଉ ବାକି ସବୁ ଜିନିଷ୍। ଏଟା ଆମର୍ ବୋଲବମ୍ ଭକ୍ତ ମାନଙ୍କର ସାଙ୍ଗେ ଦେଖା ହେଇଛେ। ତ କେନ୍ ଗାଁର ଆପଣ? ଡୁମେରମାଲ। ଡୁମେରମାଲରଟା। ତ ଜୟ ମହାକାଲ। ବହୁତ ବଢ଼ିଆ ଲାଗୁଛେ। ଆସବାର୍ ଲାଗି ଭକ୍ତଙ୍କର ବହୁତ ଭିଡ଼ ହଉଛେ ଏଇନା। ଆଉ ଆପଣ ବି ଆସୁନ୍, ଆପଣ ବି ଏନ୍ଜୟ କରୁନ୍। ସମସ୍ତେ ଆସୁନ୍, ଏନ୍ଜୟ କରୁନ୍। ମହାପ୍ରଭୁ ଭଗବାନ ଏখানে ରବିବାର ଅଛନ୍। ପ୍ରଭୁଙ୍କର ଦର୍ଶନ କରୁନ୍। ଦର୍ଶନ କରି କରି ଯାଉନ୍। ଏତିକି ଆମର ବୋଲବମ୍ ଭକ୍ତ ଆମର ଧନ୍ୟବାଦ ଜଣାଉଛୁ। ତ ବର୍ତ୍ତମାନ ଏବେ ଆମେ ମନ୍ଦିର ଉପରୁ ତଲକେ ଯାଉଛୁ ଏବେ। ତ ବହୁତ ମେହନତ ଲାଗଲା ଉପରକେ ଯିବାର ଲାଗି, ବାକି ଗୁଟେ ଖୁସି ଲାଗଲା କି ଆମେ ହଉଛେ ବୋଲେ ବହୁତ ବଡ଼ ଶିବଲିଙ୍ଗର ଦର୍ଶନ କନୁ। ତ ଗାଇସ୍, ଭିଡ଼ିଓଟା ଏତେ ଥିଲା। ଯଦି ଭିଡ଼ିଓ ଭଲ୍ ଲାଗଲା, ଲାଇକ୍ କରବେ, କମେଣ୍ଟ କରବେ, ସେୟାର କରବେ ଏଣ୍ଡ ଚ୍ୟାନେଲକେ ସବସ୍କ୍ରାଇବ୍ କରବେ। ଟାଟା, bye bye.